ଚାଲ ଦେଖିଯିମା ଏବେ ବଡ଼ କାଚେରୀ। ଏ ଚେରେ ଅଛେ କି ନି? ହେଁ, ଦିଶୁଛେ? ର ଟିକେ। ଚେରେଟା ତ ନି ଦିଖବାର୍। ପାଖକେ ତ ଆସିଗଲୁନ ଯେ। ଗୁଡ଼ା ତ ଅଛେ, ଅଣ୍ଡା ତ ଅଛେ। ଅଣ୍ଡା ତ ଗୁଟେ ଫାଟିଛେ ବାଲା ଲାଗୁଛେ। ଛୁଆ ଅଛେ କି ନାଇଁ ଟିକେ ଦେଖବାର୍ ପଡ଼ବା। କେନ୍ ଗଲା ରେ ସେ, ଦିଖବାର୍ ନି ଯେ। ଏ କ୍ୟାମେରାରେ ଦେଖ, କେନ୍ ଗଲା ରେ? ଗୁଟେ ନି ଫୁଟା। ଚେରେ ଅଛେ ନି? ଛୁଆ ଅଛେ ଏଟା। ହେଁ? ଛୁଆ ଅଛେ। ମୋର୍ କ୍ୟାମେରା କେନ୍ ଦିଖବାର୍ ନି। ଉପରେ ଚଘୁ ଦିଶବା। କେନା ଚଢ଼ମି? କାଲେ ମୁଇଁ ଚଘି ଦେମି ବାଟେ ଯାଉନ। ମୋବାଇଲ୍ ଭରି ଦେମୁ ନା ଦେ ଚଘ। ବୁଝୁଛନ୍? ଯିମା ହେଦି ଆମେ ଗଜ ଉପରେ ଚଢ଼ମା, ଓ ଚେରେକେ ପାଖୁ ଦେଖମା। ଅଣ୍ଡାଟା ଫାଟିଯାଇଛେ ଲାଗୁଛେ। ତ ଦେଖି ନି ପାରବା। ଫୁଟେଇଛେ ତ। ଚେରେ ତ ଅଛେ। ଲଗେଇ ଦେ। ଭଲ କି ଜାନିଛ। ଅଣ୍ଡା ଖାଲି ଅଛି। ହଁ, ଗୁଟେ ଅଣ୍ଡା ଫଟାଲାନ, ଏଟା ପଡ଼କା ଚେରେ। ଆଗକେ ଦେଖମା, ଚେରେଟା। ମୁହଁ ଟିକେ ନି ଦେଖବାର୍ ସେ। ଏ ନି କାଟ ରେ, ମରିଯିମି। ଆମେ ଏଇ ଚେରେକେ ଆମେ ନେବାର୍ ଉପରେ ନିନ, ଆମେ ଆପଣଙ୍କୁ ଦେଖାବାର୍ ଅଛି ଖାଲି। ଆମେ ଏତେ ବେଇମାନ ଲୋକ୍ ନି ସେ ଯେ ନେବାର୍ଟେ, ନାଇଁ କେଁ? କାଁ ବୋଲେ ମହେଶ? ଯେ ଆଗଡ଼ୁ କେନ୍ତାରେ ଦେଖାମି? ଇ ଚେରେ ତ ଉଁସୁନି କରବାର୍ ନି ବୋ, ଶୁଇ ପଡ଼ିଛେ କେଁ? ଲେକିନ୍ ଚେରେଟା ଜିଇଁଛେ। ଅଣ୍ଡା ଗୁଟେ ଫଟଲାନ, ତାର୍ ମା କେନ୍କେ ଚରାଚୁରି ଖାଇ ଯାଇଥିବା। ଏ ନି କର୍ ରେ, ନି କର୍ ରେ। ଏ, ଏଟାକେ ଆଗଡ଼ୁ କେନ୍ତା ଦେଖାମି? ଅଣ୍ଡା ଗୁଟେ ଅଛେ ଏଟା। ଏବେ ଆମେ, ଆରେ, ତାର୍ ମା ଆଉଥିବା ନ। ଏରେ ଆମକେ ଠୁକି ଦେବା ନାଇଁ ହେଲେ। ଏବେ ଆମେ ଯିମା।